ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ମୁଇଁ ଆପଣମାନଙ୍କୁ ନେଇକରି ଫେର୍ ସେ ପଲେଇ ଆଇଛେଁ ମୋ ନାନୀର ବିହା ବ୍ଲଗ୍କେ। ତ ଇନେ ତ ମାଟି ଫୁଆ କାର୍ଯ୍ୟକ୍ରମଟା ସରି ସାରିଥିଲାନ, ଆଉ ଏକ ତ ହେଇଥିଲା ଆମ ଦେଉଁସା। ତ ଦେଖୁନ୍, ଇଟା ସକାଲୁ ସକାଲୁ ବନି ଯାଇଛେ ଆମର ଇନେ ଇଡଲି, ଆଉ ଦେଖୁନ୍, ଇଟା ମୋ ଦାଦା ସର୍ଭ କରୁଛେ। ନାନୀ ଯେନ୍ତା ପଲେଇ ଆସ୍ଲା କି ଆମେ ଭାବ୍ନୁ ଟିକେ ଖାଇବୁ ଆଇରି, ସମସ୍ତେ ଖାଉଛନ୍। ଆମେ ଖାଇ ସାରିଲା ପରେ ବାହାରି ଗଲୁ BTMକେ, କାଏଁକି ମୋ ନାନୀର ମେହେନ୍ଦି ଡ୍ରେସ୍ଟା ଆନବାର୍ ଥିଲା। ଯିବାର୍ ବେଲେ ରାସ୍ତା ତ ନାଇଁ କୁହ, ଯେନ୍ତା ବର୍ଷା ଥି ଯେନ୍ତା ହେଇଥିଲା ଯେ, ଆଉ ନାନୀର ଇ ଗାଡ଼ି ଚଲା ଦେଖିକି ତ ହାବା ପାପି ଟାଇଟ୍ ହେଇଯାଇଥିଲା। ଯିବା ବେଲେ ଆମେ ଦେଖି ପକାଲୁ ଶ୍ରୀ ଜଗନ୍ନାଥ ସ୍ୱାମୀକେ ଆଉ ଟିକେ ଦର୍ଶନ କରି ପକାଲୁ। ଲାଷ୍ଟକେ ଆମେ ପହଞ୍ଚି ଗଲୁ ସାବତ କଲେକ୍ସନକେ। ନାନୀର ଡ୍ରେସ୍କେ ଆନି ସାରିଲା ପରେ ଇନେ ବାହାରି ଯାଇଥିଲେ ଦେଗଂସା। ତ ଯେନ୍ତା ବାହାରି ଗଲେ କି ଆମେ ବି ସାଙ୍ଗେ ସାଙ୍ଗେ ରେଡି ରୁଡା ହେଇକରି ବାହାରି ଗଲୁ ଦେଗଂସା ଲାଗି। ତ ଦେଖୁନ୍, ଇଟା ହଉଛନ୍ ଆମର ମହିଳା ମଣ୍ଡଳୀ, ଯେନ୍ ମାନେ କି ଦେଗଂସା ଲାଗି ଫୁଲ୍ ରେଡି ହେଇକରି ଚାଲଲେ ଦେଗଂସା ଲାଗି। ଏଇଟା ଯାଉ ଯାଉ ଅଧା ବାଟେ ଥିଲୁ, ଚାଲି ଚାଲି ତ ନୁ କୁହ, ବାପରେ, ଗୋଡ଼ ପୁରା ଦରଦ ଦେଇ ଦେଇଥିଲାନ। ତ ଆମେ ଏଇଟା ପୂଜାରୀ ଆଜ୍ଞାକେ ନେଇକି ଚାଲନୁ ଦେଗଂସା ଲାଗି। ତ ଏଇଟା ଦେଖୁନ୍, ଆମେ ଲାଷ୍ଟକେ ପହଞ୍ଚି ବି ଗଲୁ ନାନୀ ପାଖେ। ମାନେ ମନ୍ଦିର୍ନେ ପୂଜା ସରିଲା ପରେ ଆମେ ପଲା ଢୋଲା ଧରିକରି ବାହାରଲୁ ଆମର୍ ବଡ଼ଖା ବନ୍ଧକେ। ବଡ଼ଖା ବନ୍ଧ ଯେନ୍ତା ପହଞ୍ଚନୁ କି ତାର୍ ସିନେରୀ ତ ବହୁତ ଗଜବ କରିଥିଲା, ବହୁତ ସୁନ୍ଦର ଦିଶୁଥିଲା, ପାର୍କଟା ବି ବଢ଼ିଆ କରିଥିଲା। ତ ଏନେ ପୂଜା ଷ୍ଟାର୍ଟ ହେଇଗଲା। ପୂଜା ସରୁନ୍ ସରୁନ୍ ଏନେ ଗୋଟେ ନିୟମଟେ ଅଛେ, ଯେନ୍ଟା କି ସାତ ଘରୁ ପାଏନ୍ ଏକ୍ସଚେଞ୍ଜ କରାହେସି, ମାନେ ଯେନ୍ ହଲ୍ଦି ପାଏନ୍ଟା ଯେନ୍ ଧରାହେସି, ହେଟା ସାତ ଥର ବଦଲା ଯିସି। ତ ଏଟା ଦେଖୁନ୍, କେନ୍ତା ସାତ ଥର ବଦଲା ଯାଉଛି ଯେ। ଦେଗଂସା ଆସିକି ଡାନ୍ସ ନି କଲେ ଚଲସି କେଁ? କିନ୍ତୁ ସାଙ୍ଗମାନେ ଆମେମାନେ ବି ଡାନ୍ସ କରିଥିଲୁ, କିନ୍ତୁ ମୁଇଁ ଭିଡ଼ିଓ ନି ନ, ଏତେ ଟିକେ ନା ଖାଲି ଅଛି ଯେନ୍ଟା କି ଆପଣ ଦେଖିବ କହୁନ୍। ଫାଇନାଲି ଆମେମାନେ ପହଞ୍ଚି ସାରିଥିଲୁନ ଘରକେ, ଲେକିନ୍ ଇ ବଜା ମାନେ ପଇସା ମାଗୁଥିଲେ, ହେଥିଲାଗି ବହୁତ ଜୋର ସେ ପୁରା ବଜଉଥିଲେ, ସେ କାନ୍ ତ ଫାଟି ଯିବା ବାଗି ଲାଗୁଥିଲା, ଲେକିନ୍ ଭଲ୍ ବି ଲାଗୁଥିଲା। ଫାର୍ଷ୍ଟ ତ ହେଲା ଆମେମାନେ ସମସ୍ତେ ଚାଲି ଚାଲି ବି ଥକି ସାରିଥିଲୁ, କିନ୍ତୁ ଏମାନେ ମାନେ ଯେ ସ୍ୱାସିନ ପଇସା ମାଗବାର୍ ଲାଗି ଆମେ ନି ହିଁ ଉତରୁ, କେତେ ପଇସା ମାଗୁଛନ୍ ଯେ। ଧର, ଧର, ଧର। 500 ଅଛି, 500। ନାଇଁ, ବେଶୀ ଅଛି। କେନ୍ ବେଶୀ ଅଛି? ଗଣ ତ ଟିକେ। ସାଙ୍ଗମାନେ, ଏଇଟା ପଇସା ପଇସି ପାଇଲା ପରେ ଆମେ ସମସ୍ତେ ଭାବିଲୁ ଖାଇବାର୍ ଲାଗି। ତ ଏତେ ଭିତରେ ମତେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ସବୁ କରିଦଉନ୍। Thank you, bye bye.